ଆମର ଯେନ୍ ଦି ଜଣ ୟୁଟ୍ୟୁବର ଭାଇମାନେ ଆଇଛନ୍, ମାନେ 60-70 କିଲୋମିଟର ଆଇଛନ୍। ଆର୍ ସେଦିନ ଯାଇଥିଲେ, 2 ତାରିଖ ସେଟା ଯାଇଥିଲେ, ନୂଆ ନୂଆଟେ କେତେଟା କହେବ ଭାଇ ଛାଡ଼ମା ବୋଲୁଥିଲେ। ତ ଟାଇମ ସର୍ଟ ଯୋଗୁଁ କରି ଏକା ନାଇଁ ପାରନି। ଲାଷ୍ଟ ସମୟରେ ଗୁଟେ କହେମି, ମୋର ଗୁଟେ ଆନ୍ସର ଦେବ। ୟୁଟ୍ୟୁବର ଲାଗି ଏକା ନୂଆଟା ଛାଡ଼ି ନି ହେ, ସେଟା ଆମଙ୍କର ମନ ବି ଦୁଃଖ ହଉଥିବା ନି ଛାଡ଼ବାର ବୋଲି। ଯେନ୍ଟା ମୁଇଁ ଛାଡ଼ସି ନୂଆଟା ମୋର ନୁ ଏକା ଛାଡ଼ସି, ମୁଇଁ ଦେଖେ ନି ହେବାର, ବଡ଼ ନି ବୋଲବାର। ପ୍ରତ୍ୟେକ ୟୁଟ୍ୟୁବର ମାନକେ ଦେଖୁଥିବ, ପ୍ରତ୍ୟେକ ଜଣ ମାନକେ କେହି ବି କରୁଛି ଜଣ ଲାଗି ପହେଲା ମୁଇଁ ଛାଡ଼ସି ଯେନ୍ଟାକେ ନେଇକରି ଡୁଙ୍ଗା ମାନେ ଫଲୋ କରସନ୍ ଆର୍ କହେସନ୍। ଆଉ ବର୍ତ୍ତମାନ ଆଜି ଗୁଟେ ଛାଡ଼ମି, ୟୁଟ୍ୟୁବରେ ସୁଟିଂ ହେଲେ ହଉ, ଲୋକ୍ ଫଲୋ କଲେ କରୁନ୍। ଯେ ଆଜ୍ଞା ମାନେ ସମସ୍ତେ ଜାଣିଛନ୍ ରାଧା କୃଷ୍ଣଙ୍କର 16ଟା କୁଞ୍ଜ ବୋଲିକରି। ରାଧା କୃଷ୍ଣଙ୍କର ଉପରେ 16ଟା କୁଞ୍ଜ ଥିଲା। କୁଞ୍ଜ ବୋଇଲେ କାଣା କି କହେସନ୍? କୁଞ୍ଜ ଅର୍ଥାତ୍ କାଣା? କୁଞ୍ଜ ମାନେ ଗୁଟେ 16ଟା ବଖରା ଥିଲା କେଁ? କି 16ଟା କାଣାକେ ନେଇକରି ଢାବାକେ କହୁଥିଲେ ନା ହୋଟେଲକେ ନା ଘରକେ ନା ଏନ୍ତା ଫିଲ୍ଡ ଯାତ୍ରା ପଡ଼ିଆକେ ନେଇକରି କୁଞ୍ଜ କହୁଥିଲେ? କୁଞ୍ଜ ଅର୍ଥାତ୍ କାଣା? ଯେନ୍ କୁଞ୍ଜରେ ରାଧା କୃଷ୍ଣଙ୍କର କେଲିଟା ହେଇଥିଲା, ସେ କୁଞ୍ଜଟା ଯଦି ମତେ କହିଦେବ, ତାପରେ ନିଶ୍ଚିତ ଭାବରେ ଘରକେ ନେଇକରି ଭଞ୍ଜାରେ ବୋଲମି, ଦହିରେ ମହିରେ ଖୁରେ ଦେମି, ନି ଖାଇଲେ ହୁରେ ଦେମି, ଖିରସା ଯେତେ ଅଛେ ମାମୁଁ ଘରକେ ଦେମି। ବୋଲେ 16ଟା କୁଞ୍ଜ ବୋଇଲେ କେନ୍ କେନ୍ ସେ ଘର ମାନେ ଅଛି ବୋଲୁଛ? କୁଞ୍ଜ ବୋଇଲେ କାଣା ଜାଣିଛ? କୁଞ୍ଜ ବୋଇଲେ କାଣା? ହେଁ? କୁଞ୍ଜ ବୋଇଲେ କାଣା ଯେ? ଶୁଣ, ତମକୁ ମୁଁ କହି ଦଉଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରାଧା ମୋର, 16 କୁଞ୍ଜରେ କହିବି ସଭାର ଏକାଦଶ ସ୍କନ୍ଧ ଭାଗବତ ସାର। ଶୁକ ପରୀକ୍ଷିତ କଲେ ପ୍ରଚାର ଗୋ ମହା ଗୋଚର ବାଣୀ। ପଣ୍ଡିତେ ଶୁଣିବେ ପ୍ରଫୁଲ୍ଲିତ ହେବେ। ଇ 16 କୁଞ୍ଜର କାହାଣୀ ନାରୀମଣି ଗୋଟି ଗୋଟି ଗଣ ତହିଁ। କୁଞ୍ଜ ବୋଇଲେ ଘର ନି ଥାଇ। ଆଜି ଯଦି ରାଧାକୃଷ୍ଣ ଯଦି କଦମ ଗଛେ ଖେଲିଛନ୍, ସେଟା ଗୁଟେ କୁଞ୍ଜ। ଆଜି ଯୋଉ ଦିନେ ଯମୁନା କୂଲେ ଖେଲିଛନ୍, ସେଟା ଗୁଟେ କୁଞ୍ଜ। ଯେନ୍ 16ଟା ଜାଗାରେ ରାଧାକୃଷ୍ଣ ଖେଲୁଥିଲେ, ହଁ। ତାହାକେ କୁଞ୍ଜ ବୋଲିକିରି କହୁଥିଲେ। ଆଚ୍ଛା, ଆଚ୍ଛା। ତ ସେ 16ଟା ଜାଗାର ନାଁ ଶୁଣ। ସେ ଜାଗା ମାନକେ, ଯେନ୍ ଯେନ୍ ଜାଗା ମାନକେ ତାଙ୍କର ରାସ୍ତା କରିଥିଲେ, ସେଟା ଗୁଟେ ଗୁଟେ କୁଞ୍ଜ ବୋଲିକିରି ଅର୍ଥାତ୍ ପ୍ରମାଣ କରିଛନ୍। ଆଚ୍ଛା, ପ୍ରଥମ କୁଞ୍ଜ। ଆଗ ପ୍ରଥମ କୁଞ୍ଜ ମଦନ ମୋହନ, ଦ୍ୱିତୀୟ କୁଞ୍ଜ ଗିରି ଗୋବର୍ଦ୍ଧନ, ତୃତୀୟ କୁଞ୍ଜ ଅଶୋକ କାନନ, ଚତୁର୍ଥ କୁଞ୍ଜ ଅଟେ ବିପିନ ରେ, ଚାରି କୁଞ୍ଜ ଦେଲି କହି, ଆଉ 12 କୁଞ୍ଜ ଏଠାରେ ରହିଲା। ଶୁଣୁଥାଅ ମନ ଦେଇ ରାଧା ମାଇ, ଶୁଣୁଥାଅ ମନ ଦେଇ। ଆଗୋ ପଞ୍ଚମ କୁଞ୍ଜ ଅଟେ ପାଟଲି, ଷଷ୍ଠ କୁଞ୍ଜ ଅଟେ ନିଆଲି, ସପ୍ତମ କୁଞ୍ଜ ଯେ ବସନ୍ତ ବନ, ଅଷ୍ଟମ କୁଞ୍ଜ ଅଟେ ବୃନ୍ଦାବନ ଯେ, ଆଠ କୁଞ୍ଜ ଦେଲି କହି, ଆଉ ଆଠ କୁଞ୍ଜ ଏଠାରେ ରହିଲା। ଶୁଣୁଥାଅ ମନ ଦେଇ ନାରୀମଣି, 16 କୁଞ୍ଜର କାହାଣୀ। ଆଗୋ ନବମ କୁଞ୍ଜ ଶୁଣ ରାଧା ମୋର, ବସନ୍ତ କୁଞ୍ଜ ନାମ ଅଟେ ତାର। ଆଚ୍ଛା, ଆଚ୍ଛା। ଆଗୋ ଦଶମ କୁଞ୍ଜ ଲଳିତା ବନ, ଏକାଦଶ କୁଞ୍ଜ ନିତୁମ୍ବ ଦାଣ ଗୋ, ଦ୍ୱାଦଶ କୁଞ୍ଜ ଯେ ଜାଣ। ଆଗୋ ମଳୟ ପବନ ବହେ ଅନୁପମ। ଇ ରାଧା କୃଷ୍ଣଙ୍କର ମିଳନ ସେହିଠାରେ ଗୋ, ବହେ ବସନ୍ତ ପବନ। ବୋଇଲେ ଯେତେବେଳେ ଦ୍ୱାଦଶ କୁଞ୍ଜରେ ରାଧା କୃଷ୍ଣଙ୍କର ମାନେ କୁଞ୍ଜଟା ବୁଲଛ, ସେଇ କୁଞ୍ଜରେ ତାଙ୍କର ମିଳନଟା ହେଇଥିଲା। ସେ ଜାଗାରେ ମଳୟ ପବନ ବହୁଥିଲା। ମଳୟ ପବନ। ଆସୁଅଛି 12, ଯାଉଅଛି 12, 24 ପଡ଼ଇ ଭେଟ, ଆପେ ଆପେ ପିଣ୍ଡ ଶୁଷ୍କ କାଠ ହୁଏ। ମାମୁଁ, ହଁ। ପବନଟା ଭିତରୁ ବାହାରକେ ଆଉଛେ 12 ଆଙ୍ଗୁଲ, ହଁ। ବାହାରୁ ଭିତରକେ ଯାଉଛେ 12 ଆଙ୍ଗୁଲ। 16 ଆଙ୍ଗୁଲ। ରାଧା ଏବଂ କୃଷ୍ଣ ଯେତେବେଳେ ଦୁଇ ଜଣ ଭେଟ ହେଇଯାଏସନ୍, ହଁ। ସେତେବେଳେ ପିଣ୍ଡରୁ ଜୀବନଟା ପଲେଇ ଯାଏସି ମାମୁଁ। ଆଚ୍ଛା। ଜୀବ ଏବଂ ପରମ ଭେଟ ହେଇଗଲେ ଯଦି ପିଣ୍ଡରୁ ଜୀବଟା ପଲେଇ ଯିବା, ହଁ। ପିଣ୍ଡଟା ନାରଖାର ହେଇଯିବା। ହଁ। ଏଇଟା କହୁଛନ୍ ରାଧା କୃଷ୍ଣଙ୍କର ମିଳନ ଏଇ ଜାଗାରେ ହେଇଥିଲା। ହଁ। ଆଚ୍ଛା, ଆଚ୍ଛା। ଆଗୋ ତ୍ରୟୋଦଶ କୁଞ୍ଜ ଶୁଣ ରାଧା ମୋର, ରାଧା କୃଷ୍ଣ ନାମ ତହିଁରେ ଥିବ। ଚତୁର୍ଦ୍ଦଶ କୁଞ୍ଜ ଲଳିତା ବନ, ଏକାଦଶ ଚନ୍ଦ୍ରାବଳୀର ରମଣ, 16ରେ ଗୋଳକପୁର। ଆଗୋ ରାଧା ଯେ ତ୍ରିପୁରା ହୋଇ, ନିଜା ବିଷ୍ଣୁ ରୂପେ ନିଜେ ନାରାୟଣ। ହେ ରାସ କରିବେ ସେଠାରେ ରାସରେ ଗୋ, ତ୍ରିପୁରା ରାସ କରିବେ। ଯେନ୍ ବଂଶୀଟା ଧରିଛ, କାଏଁ ଗଛକେ ତିଆର ହେଇଥିଲା, ସେ ଗଛ କିଏ ଉତ୍ପତ୍ତି କରିଥିଲେ, ବଂଶୀଟା ତମକେ ଦେଇଥିଲା କିଏ, ବଂଶୀରେ କେତେଟା ରନ୍ଧ୍ର ଅଛେ, କେନ୍ କେନ୍ ରନ୍ଧ୍ର ମାନକେ କେନ୍ କେନ୍ ଦେବୀ ମାନେ ଅଛନ୍, ଆଉ କାଏଁ କାଏଁ ସ୍ୱର ମାନେ ଥିଲା, କହେଲେ ବିଶ୍ୱାସ କର ମୁଇଁ କୃଷ୍ଣ ବୋଲିକିରି। ଏନ୍ତା ବୋଲୁଛ? ଇଟା କହେଲେ ଯେ ବିଶ୍ୱାସ କର, ଘରକେ ଆଗୋ ବଂଶୀର ଜନମ ଶୁଣଲୋ ସଜନୀ, ପୂର୍ବ କାଲେ ବ୍ରହ୍ମା ଯଜ୍ଞରେ ପୁଣି ବାଉଁଶ ବୃକ୍ଷ ଯେ ଉତ୍ପତ୍ତି କଲେ। ଆଗୋ 37 ପଗରେ ତାକୁ କାଟିଲେ ଗୋ, ତୋତେ ଦେଉଛି ବୁଝାଇ। ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ, ଧାତା ନିର୍ମାଣ କରିଲେ ଗୋ ରାଧିକେ, ଧାତା ନିର୍ମାଣ କରିଲେ। ଯେତେବେଳେ ସତ୍ୟ ଯୁଗରେ ବ୍ରହ୍ମା ଗୋଟେ ଯଜ୍ଞ କରିଥିଲେ, ସେଇ ଯଜ୍ଞ କୁଣ୍ଡରୁ ଗୋଟେ ବାଉଁଶ ଗଛ ଜନ୍ମ ହେଇଥିଲା। ସେ ବାଉଁଶଟାକେ ବ୍ରହ୍ମା 37 ପଗରେ କାଟିଥିଲେ। ତମେ ଟିକେ କମ୍ ଶୁନି ପାରସ। ତମକୁ 130 ବଏନି, 130 ବଏନି, 7 ଏକକ। ତାହାକେ ପାଞ୍ଚଟା ଧନୁ ବନାଲେ, ଆଉ ଗୁଟେ ବଂଶୀ ବନେଇଥିଲେ। ସେ ବଂଶୀଟା ସେଇ ବେଦ ବ୍ରହ୍ମା ରଖିଥିଲେ, ସେ ବେଦ ବ୍ରହ୍ମା ମତେ ଏଇ ବଂଶୀଟା ଦେଇଛନ୍, ମୁଇଁ ଧରିକି ରହିଛି। ହଁ। ସତ୍ୟ ଯୁଗରେ ବ୍ରହ୍ମା ଗୋଟେ ଯଜ୍ଞ କରିଥିଲେ। ହଁ। ଯଜ୍ଞ କୁଣ୍ଡରୁ ଗୋଟେ ବାଉଁଶ ଜନ୍ମ ହେଇଥିଲା। ହଁ। ସେ ବାଉଁଶକେ ବ୍ରହ୍ମା ପରେ 37 ପଗରେ କାଟିଥିଲେ। ପାଞ୍ଚଟା ଧନୁ ବନେଇଥିଲେ ଏବଂ ଗୋଟେ ବଂଶୀ ବନେଇଥିଲେ। ହଁ। ଯଦି ପାଞ୍ଚଟା ଧନୁ ବନେଇଥିଲେ, କେନ୍ ଧନୁ କେତେ ପଗ ବଂଶୀରେ ତିଆରି ହେଇଥିଲା, ସେ ଧନୁର ଗୁଣ କେତେ ଥିଲା, ସେ ଧନୁକେ ଧରିଥିଲେ କିଏ, କେନ୍ ଅସୁରକେ ମାରିଥିଲେ? ହଁ, ତୁମେ ମତେ କାଣା ପଚରିଛ? ତମେ ତ ମତେ ବଂଶୀ ଜନ୍ମ ପଚରିଛ, ତୁମେ ବଂଶୀ ଜନ୍ମ ଶୁଣବ। ହଁ। କେନ୍ ଧନୁ କେତେ ପଗରେ ହେଲା, କିଏ ଧଇଲା, କେନ୍କେ ଗଲା, କାହାକେ ମାରଲା କି ନାଇଁ ମାରଲା ଯେ ମୋର କାଏଁ ଯାଏ ଆସଲା? ମୁଇଁ ତ ବଂଶୀ ଜନ୍ମ ପଚରିଛେ, ତମେ ମତେ ବଂଶୀ ଜନ୍ମ କହେବ। ତମେ କାଏଁଥି ଲାଗି କହୁଥିଲ ବ୍ରହ୍ମା 37 ପଗରେ ଗୁଟେ ବଂଶ କାଟିଥିଲେ, ପାଞ୍ଚଟା ଧନୁ ବନେଇଥିଲେ ବୋଇଲ? କହେଲ କି ନି କହେଲ? ହଁ। ଯଦି ପାଞ୍ଚଟା ଧନୁ ବନେଇଥିଲେ, କେନ୍ ଧନୁ କେତେ ପଗ ବଂଶରେ ତିଆରି ହେଇଥିଲା, ତାର ଗୁଣବଳ କେତେ ଥିଲା, କିଏ ସେ ଧନୁକେ ଧରିଥିଲେ, ଆଉ କେନ୍ ଅସୁରକେ ମାରିଥିଲେ? ଆଗୋ 72 ଯୁଗେ ଲାଗି ବେଦବର ପିନାକ ଧନୁ ଯେ କଲେ ତିଆର, ସାତ ପଗ ରଖି ବଳତା ତିନି, ତ୍ରିପୁରାସୁରକୁ ମାରିବା ପାଇଁ ଗୋ ସେ ଧନୁ ଶିବଙ୍କୁ ଦେଲେ। ଆଗୋ ଏଥୁ ଯାହା ହେଲା ଶୁଣ ଗୋ ଚେଲା, ବୁଝାଇ କହୁଛି ତତେ ଗୋ ରାଧିକେ, ଶୁଣ ତୋର କର୍ଣ୍ଣ ପଥେ। ଗୋ, 72 ଯୁଗରେ ପିନାକ ଧନୁ ହେଇଥିଲା। ହଁ। ସେ ଧନୁ ସାତ ପଗ ବଂଶରେ ତିଆରି ଥିଲା। ହଁ। ଗୁଣ ଥିଲା ତିନ୍। ହଁ। ଶିବ ଧରିଥିଲେ। ହଁ। ତ୍ରିପୁରା ଅସୁରକେ ମାରିଥିଲେ। ଆଚ୍ଛା। 37 ପଗ ବଂଶରୁ ସାତ ପଗ ବଂଶ ଗଲା। ହଁ। ଆଉ ରହିଲା 30 ପଗ ବଂଶ। ଆଉ ଚାରିଟା ଧନୁ କେତେ କେତେ ପଗରେ ହେଇଥିଲା? ତମେ ତ ପାଞ୍ଚଟା ଧନୁ ବୋଲ ଶୁଣବ, ଏତେ ମିଶାଣ ଗୁଣନ କଲେ ଯାକ ଚଲି। ତମେ ତ ବଂଶ କାଟିଥିଲା ବୋଲେ ସେ କଟି ଯାଇଥିଲା। କାଟିଲେ କହିଲ 37 ପଗ ବଂଶ ବୋଲି। ଯଦି 37 ପଗ ବୋଇଲେ ସାତ ପଗ ବଂଶ ଦେଇଛେ, ଧନୁ ରହିଲା ଚାରିଟା, ବଂଶ ରହିଲା 30 ପଗ। ଆଉ ଚାରିଟା ଧନୁ କେତେ କେତେ ପଗରେ ହେଇଥିଲା? ଆଗୋ ସାରଙ୍ଗ ଧନୁ 60 ଯୁଗରେ 11 ପଗେ ତିଆରି କଲେ, ଦୁଇ ବଳତା ମଧ୍ୟରେ ରଖିଣ। ହଁ। ଆଗୋ ଇନ୍ଦ୍ରଙ୍କୁ କଲେ ଅର୍ପଣ ଯେ ଜମ୍ବୁକୁ କଲେ ନିଧନ। ଆଉ ତିନି ଧନୁ ବୁଝାଇ କହୁଛି, ଡେରି ଥାଅଟି ଶ୍ରବଣ ପ୍ରାଣ ଧନ, ମନ ହୃଦୟ କରି ଜ୍ଞାନ। 60 ଯୁଗରେ ସାରଙ୍ଗ ଧନୁ ହେଇଥିଲା। ହଁ। ସେ ଧନୁ 11 ପଗ ବଂଶରେ ତିଆରି ଥିଲା। ହଁ। ଗୁଣ ଥିଲା ଦୁଇ। ହଁ। ଇନ୍ଦ୍ର ଧରିଥିଲେ, ହଁ। ଜମ୍ବୁକେ ମାରିଥିଲେ। ଆଚ୍ଛା। 11 7 ହେଲା 18 ପଗ ବଂଶ। ହଁ। ଆଉ ରହିଲା 19 ପଗ ବଂଶ। ହଁ। ଆଉ ତିନିଟା ଧନୁ କେତେ କେତେ ପଗରେ ହେଇଥିଲା? ଆଗୋ 30 ଯୁଗ ଲାଗି ବେଦବର। ଆଗୋ 50 ଯୁଗ ଜଗବ ଧନୁ ତିଆରି କଲେ ଯାହା ମନୁ। ଏକ ଗୋଟି ବଳ ତିନି ପଗରେ ସହସ୍ରେ ଜଣକୁ ମାରିବା ପାଇଁ ଯେ ପରଶୁରାମ ହସ୍ତେ ଦେଲେ। 21 ବାର ପୃଥିବୀକୁ ଜିଣିଣ, ଶୁଣୁଥାଅ ଦେଇ ମନ ନାରୀମଣି ପଞ୍ଚଧନୁର କାହାଣୀ। ହଁ। 50 ଯୁଗରେ ଅଜଗବ ଧନୁ ହେଇଥିଲା। ହଁ। ସେ ଧନୁ ତିନି ପଗ ବଂଶରେ ତିଆରି ହେଇଥିଲା। ହଁ। ଗୁଣ ଥିଲା ଏକ। ହଁ। ପରଶୁରାମ ଧରିଥିଲେ। ହଁ। ସହସ୍ରେ ଜଣମାନଙ୍କୁ ମାରିଥିଲେ। ହଁ। 18 3 କହିଲେ 21 ପଗ ବଂଶ। ହଁ। ଆଉ ରହିଲା 16 ପଗ ବଂଶ। ଆଚ୍ଛା। ଆଉ ଦୁଇଟା ଧନୁ କେତେ କେତେ ପଗରେ ହେଇଥିଲା? ଆଗୋ କୋଦଣ୍ଡ ଧନୁ 40 ଯୁଗରେ ସେ ହୋଇଥିଲା ତ୍ରେତୟା ଯୁଗରେ। ନଅ ପଗ ରଖି ବଳତା ପାଞ୍ଚ, ଶ୍ରୀରାମ ହସ୍ତରେ ଦେଲେ ସଞ୍ଚିତ ଗୋ ଲଙ୍କାରେ ରାବଣ ମାରି। କହିଲି ବୁଝାଇ ଶୁଣ ଶୁଭ୍ରକେଶୀ, ଶୁଣୁଥାଅ ମନ ଦେଇ ରାଧା ମାଇ, ତୋତେ କହୁଛି ବୁଝାଇ। ନଅ ପଦ୍ମଶ୍ରୀ ତିଆରି ଥିଲା। ହଁ। ଗୁଣ ଥିଲା ପାଞ୍ଚ। ବାସ୍। ରାମ ଧରିଥିଲେ, ହଁ। ରାବଣକେ ମାରିଥିଲେ। ହଁ। 109କୁ ହେଲା 30 ପଦ୍ମଶ୍ରୀ। ହଁ। ଆଉ ରହିଲା ସାତ ପଦ୍ମଶ୍ରୀ। ହଁ। ଆଉ ଗୁଟେ ଧନୁ କେତେ ପଗରେ ହେଇଥିଲା? ଆଗୋ 30 ଯୁଗ ଲାଗି ବେଦବର ଗାଣ୍ଡିବ ଧନୁ ଯେ କଲେ ତିଆର। ଛଅ ପଗ ରଖି ବଳତା ଚାରି। କୁରୁ ସୈନ୍ୟର ସେ ମାରିବା ପାଇଁ ଗୋ ଅର୍ଜୁନ ହସ୍ତରେ ଦେଲେ। ହଁ। ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ। ଦେଖ ନୃସିଂହ ପଟଳେ ଗୋ ସଜନୀ, ଦେଖ ନୃସିଂହ ପଟଳେ। ସେ ଧନୁ ଛଅ ପଦ୍ମଶ୍ରୀରେ ତିଆରି ଥିଲା, ଗୁଣ ଥିଲା ଚାର, ଅର୍ଜୁନ ଧରିଥିଲେ, ଭାରତ ଯୁଦ୍ଧରେ କୁରୁ ସୈନ୍ୟମାନଙ୍କୁ ମାରିଥିଲେ। ନରସିଂହ ପୁଟଳରେ ପ୍ରମାଣ ଅଛି। 36କୁ ହେଲା 36 ପଦ୍ମଶ୍ରୀ, ଆଉ ରହିଲା ପୁଗେ ବଂଶୀ। ସେ ପୁଗେ ବଂଶୀରେ କାଣା ହେଲା? ସେ ପୁଗେ ବଂଶୀରେ ଏଟା ବଂଶୀ ହେଲା, ସେ ବଂଶୀ ଦେଇଛନ୍ ମତେ। ସେ ପୁଗେ ବଂଶୀରେ ଯେନ୍ ବଂଶୀ ହେଲା ବୋଇଲ, ବ୍ରହ୍ମା ପରେ 36 ପଦ୍ମଶ୍ରୀ କାଟିଥିଲେ, 1, 2, 3, 4, 5, 6 କରି 37। ତ କେତେ ନମ୍ବର ପଦ୍ମଶ୍ରୀରେ ବଂଶୀ ତିଆରି ହେଇଥିଲା? 1 ନା 2 ନା 10 ନା 15 ନା 20 ନା 25 ନା 30? କେତେ ନମ୍ବର ପଦ୍ମଶ୍ରୀରେ ବଂଶୀ ତିଆରି ହେଇଥିଲା? ବ୍ରହ୍ମା ଗୁଟେ ବାଉଁଶ କାଟିଥିଲେ। ହଁ। ଧନୁ ବନେଇଥିଲେ, ଆର୍ ପୁଗେ ଅଗଲି ଆଏ ସେଟାକେ ବଂଶୀ ବନେଇଥିଲେ। କେନ୍ଟା ଗୁଟେ ତ ପଗକେ ବନେଇଥିବେ? ଯେନ୍ଟା ବୋଲି କହୁଛେଁ ମୁଇଁ, ମାନେ କେତେ ନମ୍ବର ପଗରେ ବଂଶୀ ତିଆରି ହେଇଥିଲା? ଫାର୍ଷ୍ଟ ନା ଲାଷ୍ଟ ନା ମଝାରଟା ନା ଯେନ୍ଟା? ଯେନ୍ଟା ବେଲେ କେନ୍ତା କରି ହେବା? କେତେ ନମ୍ବର ହେଇଥିଲା? ମାର ଲାଗବ କେଁ? କେତେ ନମ୍ବର ହେଇଥିଲା? କେତେ ନମ୍ବର ହେଇଥିଲା ଗୋ? ବୁଧଟା ହେଇଥିଲା। କେଡେ ଆବାଜ ହଉଥିଲା? ଏଡ଼କି ନଲା ହେଇଥିଲା ଯେ ଅଁ କରୁଥିଲା। ଏଡ଼କି ନଲା ପରେ ହେଇଥିଲା, ବଉଁଶ ମାନେ ଏଡ଼େ ନଲା ହେବା। ଆଗୋ ଅଗ୍ରପଗ ବଂଶୀ ହୋଇଛି ଜାଣ, ଚାମୁଟାରେ କଲେ ସପ୍ତରନ୍ଧ୍ରେଣ, ସପ୍ତରନ୍ଧ୍ରେ ସପ୍ତ ସ୍ୱର ରଖିଲେ। 16 ଯେ ଶୁଭର ଗାନ୍ଧାର ମୟେ ଗୋ, ପଞ୍ଚମେ ବୈନା ନିଷାଦ। ଏହି ସପ୍ତ ସ୍ୱର ସାରେ ଗାମା ପାଦାନି। ଇ ବଂଶୀରେ କଲେ ସ୍ଥାପନ ପ୍ରାଣ ଧନ, ହେଲା କି ତୋର ମନ ପୂର୍ଣ୍ଣ? ଅଗିପଙ୍କେ ବଂଶୀ ବନେଇଥିଲେ। ହଁ। ତାହାକେ ଚୋର ଦୁମରେ ସାତଟା ରନ୍ଧ୍ର ବନେଇଥିଲେ। ହଁ। ସାତଟା ରନ୍ଧ୍ରରେ ସାତଟା ସ୍ୱର ଥିଲା। ସ୍ୱର ଥିଲା। ସା ରେ ଗା ମା ପା ଦା। ସାତଟା ସ୍ୱର ଥିଲା। କେନ୍ କେନ୍ ରନ୍ଧ୍ର ମାନକେ କେନ୍ କେନ୍ ଦେବୀ ମାନେ ଥିଲେ ବୋଲୁଥିଲେ, କାଇଁ ଛେ କହେଲ? ଇନେ ବି ଦେବତା ମାନେ ରହୁଛନ୍। ଗୁଟେ ଦେବତାଟେ ନେଇ ଥିଲେ, ଗୁଟେ ସ୍ୱରଟେ ଦେଲେ କେଁ? ତ କେନ୍ କେନ୍ ଦେବୀ ମାନେ ଥିଲେ ଯେ ଗୁଟେ ଗୁଟେ ସ୍ୱର ଦଉଥିଲେ, ସାତଟା ସ୍ୱର ଦଉଥିଲେ। ଆଗୋ ପ୍ରଥମ ରନ୍ଧ୍ରରେ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ରରେ ବସିଲେ ରତି, ତୃତୀୟ ରନ୍ଧ୍ରରେ ବସିଲେ ଉମା, ଆଗୋ ଚତୁର୍ଥରେ ରମା ଦେ, ପଞ୍ଚମରେ ଜଗଦ୍ଧାତ୍ରୀ, ଷଷ୍ଠରେ ସତୀ, ଶୁଣ କାନ ପାତି, ଶୁଣୁଥାଅ ମନ ଦେଇ ରାଧା ମାଇ, ତୋତେ କହୁଛି ବୁଝାଇ। ଆଗୋ ସପ୍ତମେ ଗନ୍ଧର୍ବ ବାସ କଲେ, ବ୍ରହ୍ମା କରିଲେ ତିଆର। ହଁ। ନୃସିଂହ ପୁରାଣ ପ୍ରଥମ ଭାଗରେ 144 ପୃଷ୍ଠା ତାର ଯାଇ ଦେଖ ଭୁବନେଶ୍ୱର ଯୋଡ଼େ କର। ହେଲା ଇହାଦେ ନରସିଂହ ପୁରାଣ ପ୍ରଥମ ଖଣ୍ଡ 144 ପୃଷ୍ଠାରେ ପ୍ରମାଣ ଅଛି। ହେଇଗଲା। କାଣା ହେଇଗଲା? କହେବ, ତମେ ତ କହେଲ ଗୋ, ବହୁତ ମୁଲୁ ଲାଷ୍ଟ ତକ୍ କହେନି। ହଁ। କେନ୍ ଦେବତା ମାନେ ଥିଲା ବଏଲ କହେଲି। ହଁ। କାଁ କାଁ ସୁର ଥିଲା ବଏଲ କହେନି। କେନ୍ତା ନି ହେଲା?